ଗୋ, ସତେ ହେ ପିଲା ଡାକୁଛ? ହେଁ? ହେନ୍ତା ହେଲେ ଯୋଉ ଟିକେ ତ ଯିମା। ଯିମା ନା? ଓଏ। ସତେ। ସତେ ଯିମା। କ୍ୟା ବୋଲୁଥିଲୁ ତୁଇ? କ୍ୟା ବୋଲୁଥିଲୁ? ମାମୁଁ ଗୋ, ଯିମା ତାହେଲେ। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ, ଆର୍ ବାହାରିଲେ ଛାଡ଼ି ଗୃହ ବିରତି। ଇମା ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ବିରତି, ଗୃହ ବିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସର୍ବେ ଅଛନ୍ତି କୃଷ୍ଣ ମାୟାରେ, ଛାଡ଼ିନ ଗୃହ ବ୍ୟାପାର। ଏମନ୍ତ ସମୟେ ଦୂତିକା ବିଜୟ, ଦୂତିକାକୁ, ଦୂତିକାକୁ ଦେଖି ହରଷ ନନ୍ଦ କୁଂବର ଦୂତିକାକୁ। ଇଏ ମା, ଦେଖିଆ। ଦେଖିଆ। କାଏଁ ହେଲା ବୋଲସୁ? ତୁଇ ଯେ କେନ୍ ବାବୁ ବୋଲଥିଲୁ? ସେ ଗୋପପୁରର ବାବୁ। ଇଟା ସେ ବାବୁ? ଆର୍ କିଏ ସେ? ଦେଖ, ହାତ କେ। ଇଏ ମା, ହେ ପିଲା ତ ଅଡ଼କି ନାଇଁ ଦିଶୁଥିଲେ ବା? କେଡ଼େ ଦିଶୁଥିଲା ସେ? ହେ ପିଲା ତ ଛୋଟେ ଥିଲା। ଏବେ ବଢ଼ିତେ। ଏ ସୁନା, ମୁଇଁ ଡାକୁଥିଲି ମୋର୍ ଧନ। ତୁମେ ଡାକୁଥିଲ? ମୁଇଁ ଡାକୁଥିଲି। ମୁଇଁ ଯେ ଡରି ଯାଇଥିଲି ନା ଗୋ। କାଏଁ ଯେ ଡରୁଛ? କାଏଁ ଯେ ନି ଡରମି? କେନ୍ତା ନି ଡରମି ନା ଗୋ ମାମୁଁ? ତାକର୍ ଡାକ୍ ଶୁନଲା ବେଲୁ ମୋର୍ ଛାତି କେନ୍ତା ଯେ ଦୁକୁ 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 କରୁଛେ। ତମେ ନାଇଁ ଡର, ଆମର୍ ଖରଝୋରାରୁ ୟାର ଫ୍ୟାମିଲି ଆଇଛେ। ହଁ। ଇଏ ମା, ହେତେ ଦୁରିଆରୁ? ଆମର୍ ଖରଝୋରାରୁ ଆଇଛ। ସତେ କେଁ? ଯେ ହୋଇକି ବାପ ଧନ କଲା କେନୁ? ହୋଇକି ଦୂତୀ ସଜନୀ। ହେଥିଲାଗି ମତେ କାଣା ହେଇଗଲା ବୋଲୁଛେ ଏଇଟା? ଏ ସୁନା, ମତେ ଆଜି ବିଲକୁଲ ଭଲ୍ ନାଇଁ ଲାଗବା। ଭଲ୍ ନାଇଁ ଲାଗବା? ହଁ। ଏ ବୁଆ। ମତେ ଆଜି କେନ୍ତା କେନ୍ତା ଲାଗୁଛେ। କେନ୍ତା ଲାଗୁଛେ ଗୋ? ମୁଇଁ ବି ନାଇଁ ଜାନି ପାରୁଛେ, ତମକୁ ଡାକି ଦେଇଛେ। ହେନ୍ତା କେଁ? ହଁ। ଏ ତୁମର ଚକା ମୁହଁଟା ଗୋ ଶୁଖି ଗଲାନ। ଏ ସୁନା କାହାକେ ନୁରି ନୁରି। ଆରେ ଗଲା ମାସେ ତମକୁ ଦେଖିଥିଲି ଧନ, ଆରେ ଦିଶୁଥିଲ କେତେ ବନେ। ଆରେ ଇ ମାସେ ତୁମେ ଶୁଖି ଟାଟି ଗଲ, ଏ ସୁନା ପଡ଼ିଗଲ କାର କଥା ନେ। ଏ ତୁମେ ବସି ବସି କରି ଦିନ କାଟୁଛ ଝୁରି ଝୁରି। ହେ ତୁମର ଚକା ମୁହଁଟା ଶୁଖି ଗଲାନ। ହେ ତୁମର ଚକା ମୁହଁଟା ଗୋ ଶୁଖି ଗଲାନ, କାହାକେ ନୁରି ନୁରି। ହେ ତୁମର ଚକା ମୁହଁଟା ଗୋ ଶୁଖି ଗଲାନ, କାହାକେ ଖୁଜି ନୁରି। ଆର୍ ଗଲା ମାସେ ତମକୁ ଦେଖିଥିଲି। ଧନ ଦିଶୁଥିଲ ତୁମେ ମନେ। ଆର୍ ଇ ମାସେ ତୁମେ ଶୁଖି ଟାଟି ଗଲ, ପଡ଼ିଗଲ କାର କଥାନେ। ମତେ ଆଜି ବହୁତ ବଡ଼ ଚିନ୍ତାଟେ ପଶି ଯାଇଛେ ରେ ସୁନା। କାଏଁ ଚିନ୍ତା ପଶଲା ଗୋ? କହେମି ଯେ। ଏନ୍ତା କେଁ? ଏ ତୁମେ ବସି ବସି କରି ଦିନ କାଟୁଛ ଝୁମୁରି ଝୁମୁରି। ଏ ତୁମେ ବସି ବସି କରି ଦିନ କାଟୁଛ ସୁନା ଝୁମୁରି ଝୁମୁରି। ହଇ କି ବାପ ଧନ କଲା କେନୁ? ହଇ କି ଦୂତୀ ସଜନୀ। ବାବୁ ଗୋ, ଏ ତୁମେ ରଜା ଘର ପିଲା ଗୋ, କଲା କେନୁ ତୁମେ ରଜା ଘର ପିଲା। ଏ ତୁମେ ରଜା ଘର ପିଲା ଗୋ, କଲା କେନୁ ତୁମେ ରଜା ଘର ପିଲା। ଆଗେ ପଛେ ତୁମର ଅଭାବ ନାଇଁ ନ ଗୋ, ରାଜେ ହେସ ଗୁଲୁଗୁଲା। ଆ ଗାଲୁ କେତେ ତେଲ ତ ଲାଗି ଗଲା ନ ଗୋ, ଆଖି ଯାଉ ଅଛେ ପଶି। ଆ ଦିହେ ବାଏଁ ତୁମର ଠିକ୍ ନାଇଁ ନ ଗୋ, ଧରିଛେ କେ ସର୍ଦି ଖାସି। ପିଲାକେ କେନ୍ତା ହେଇଛେ ରେ ଏବେ? ସେ ବେଲେ କେଡ଼େ ମୁଟା ଦିଶୁଥିଲା ଦେଖୁଛ? କେଡ଼େ ଦିଶୁଥିଲା ଗୋ? ମାଖନ ଭଳିଆ ଦିଶୁଥିଲା। ମାଖନ ବାଗୁ? ହେ! ଇଥର କାଁ ହେଲା ଯେ ଭେଡ଼ି ବାଗୁ ଶୁଖି ଯାଉଛେ? ହେଟାକେ ତିନ୍ ପଟ ଟଢ଼େଇ ଲାଗିଛନ୍। କେତେ ପଟ? ତିନ୍ ପଟ ଟଢ଼େଇ। ଘିଚା ଘିଚୁଥିବେ କେଁ? ହେଇଥିବା ବାବୁ ଗୋ। ଆଗୋ ତାଲୁ କେତେ ତେଲ ତ ଲାଗି ଗଲାନ ଗୋ, ତୁମର ଆଖି ଯାଉ ଅଛେ ଢୁକି। ଆର୍ ଦିହେଁ ପାଏନ୍ ତୁମର ଠିକ୍ ନାଇଁ ନ କେଁ, ଆର୍ ଧରିଛେ କେଁ ସର୍ଦି ଖାସି। ବାବୁ ଆଜି ଟେବଲେଟ ଖାଇ ଦେଇଥିଲା। ଆରେ ଆଜି ବାବୁ ଟିକରାପଡ଼ା ଇଞ୍ଜେକ୍ସନ ଖାଇ ଦେଇଥିଲା ଗୋ। ଲୁକି ଲୁକି ହେ ବନ୍ଧର ପାଏନ୍ ପିଇ ଗଲେ ହେନ୍ତା ସର୍ଦି ହେସି। ଏ ବାବୁ, ନାଇଁ ପିଉନ। ସତେ କେଁ? ହଁ। ହେଲେ ବାବୁ ଗୋ, ଆଗୋ ଲେଖେ ନରୋତ୍ତମ ଧରୁଆ ପିଲା ସେ ତ କିନ୍ଦିରି କିନ୍ଦିରି। ଆ ଲେଖେ ନରୋତ୍ତମ ଧରୁଆ ପିଲା ସେ ତ କିନ୍ଦିରି କିନ୍ଦିରି। ହଇ କି ବାପ ଧନ କଲା କେନୁ? ହଇ କି ଦୂତୀ। ମତେ କାଁଥି ଡାକଲ ଯେ କହ ତ ସୁନା। ମୁଇଁ କାଁଥି ଲାଗି ଡାକିଛେଁ? ଇ ଭରପରାନ ମୁଇଁ ସବୁ କହେମି। କହିଦେ ରେ ସୁନା, କହିଦେ। କହିଦେ ବୋଲା। ସବୁ କହେମି। ହଁ, ହଁ। ପରଛା କହିଦେ। ପରଛା କହିଦେ। ସଜାଡ଼ି ଦେ ମନ ଯାହା ଲାଗୁଛି। ସଜାଡ଼ି ରେ ମତେ କେନ୍ତା କେନ୍ତା ଲାଗୁଛି। ହେତି ଲାଗି ଦୁଃଖ ମନା ହେସୁ କେଁ? ବାବୁ ମା, କେନ୍ତା ଲାଗୁଛେ ଯେ କହ? ସଜାଡ଼ି ରେ, ସଜାଡ଼ି ରେ ମୋର୍ ଗୁଡ଼ ହାତ ରହି ଯାଉଛେ। ଏ ସୁନା। ବଏଲା ନି ଗୋ। କାଁ ବଏଲ? ଉଠ ଗୋ ଧନ। ମା, ଗୋଡ଼ ହାତ ଚଉଛେ ବୋଲୁଥିଲ ଯେ? ସଜାଡ଼ି ରେ, ସଜାଡ଼ି ରେ, ମୋର୍ ଛାତି ଫାଟି ଯାଇ। ଏ ସୁନା। କେନ୍ ବାଟେ ପଲେଇ ଆଇଲୁ ଯେ ଛାଁ ଛୁଆ ନି ଛି ତ? ଦେଖ ତ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ଏ ମଜାରି ରେ, ମନ ଯାହା ଲାଗୁଛି। ମୁଇଁ କହି ନାଇଁ ପାରୁଛେ ରେ ସୁନା କାହାକେ। କାଁ ହେଲା ଯେ ଗୋ ସୁନା? ଆଜି ସବୁ କହେମି। ଖୁଲିକରି କହିଦିଅ। ସବୁ ଖୁଲିକରି କହେମି। ହଁ, ହଁ। ସଜାଡ଼ି ରେ, ମନ ଯାହା ଲାଗୁଛି। ସଜାଡ଼ି ରେ, ମୋ ଛାତି ଫାଟି ଯାଉଛେ। ସଜାଡ଼ି ରେ, ମୋର୍ କଲଜା ଛିଡ଼ି ଯାଉଛେ। ଏ ବାପା, ଟିକେ ନା। ସଜାଡ଼ି ରେ, ମୋର୍ ତଣ୍ଟି। ଏ ବା ଜଲଦି ଆନ। ଏ ବା ଆନ, ଜଲଦି ଆନ। ଏ ବା ଦେ ଟିକେ। ଏ ବା ଦେ। ଦେଖଲୁ? ବା ମତେ ଟିକେ ଦେ। ଗଲା। ଦେବାର ନାଇଁ ତାହେଲେ ଗଲା। ଏ ବା, କେନ୍ତା ଲାଗଲା? ବୁଆ ଗୋ ବୁଆ। ଏ ଯା, ଭଲ ଲାଗଲା। ମତେ ଭଲ ଲାଗଲା ଏଛେନ୍। ଇନେ ଛେକିଥିଲା କେ? ସଜାଡ଼ି ରେ, ମୋ ତଣ୍ଟି ଶୁଖି ଯାଉଛେ। ଦେଖ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ସଜାଡ଼ି ରେ, ମନ ଯାହା ଲାଗୁଛେ। ଏ ସୁନା। ରାନୀ ଗୋ। ଓ। କାଣା ହେଇଛେ ଜାନିଛ? ଏ ବା କହିଦେ ବା, କାଁ ହେଇଛେ ଯେ? ପାଇମି ବୋଲି ସୁନା ଗୁଡ଼ିକେ ରେ, ଗୁଡ଼ି ଗୁମ୍ବିରା ଗଲି କେତେ ମୁଇଁ, ଗୁଡ଼ି ଗୁମ୍ବିରା ଗଲି କେତେ। ଏ ଭଏର ପଡ଼ା ଗାଏନି। ଆର୍ ଅନେକ ଦେବା ଦେବୀକେ ଟିକେ ଡାକିଲି। କାଁ ବୋଇଲିକି ଡାକଲ ଗୋ? ପାଇମି ତମର ହିରୋ ଗୋ। ଇଟା ତ ପହେଲା ନୁ ନମ୍ବର ଲଗେଇଛନ୍। ସତେ କେଁ? ହାଁ? ବୋବା। ବାଲ୍ ଟିକେ କଲର କରିଦେବ। ଆମର ବୟୋଜ୍ୟେଷ୍ଠ ଆଜ୍ଞା, ଆମର ବାପ ସମାନର ଆଜ୍ଞା ଆସିକରି କିଛି ଭାରତୀୟ ମୁଦ୍ରା ଦେଇଛନ୍। ହଏ, ହଏ। ଆଜ୍ଞାଙ୍କର ଚଲାବାଟରେ ପୁଷ୍ପ ବୃଷ୍ଟି କର କୃଷ୍ଣ ବୋଲାନନ୍ଦେ କୁମାର। ହରି ବୋଲ। ଆପଣଙ୍କୁ ମୋର ଜୁହାର ଆଜ୍ଞା, ଆପଣଙ୍କୁ ମୋର କୋଟି କୋଟି ଜୁହାର। ଆଗ ଦୁତି। ହଁ ଗୋ ବାବୁ। ପାଇମି ବନେ ସୁନା ଗୁଡ଼ିକେ ରେ, ଗୁଡ଼ି ଗୁମିରା ଗଲି କେତେ, ବୁଆ ଗୁଡ଼ି ଗୁମିରା ଗଲି କେତେ। ଭାଲ୍ ମୋର୍ ସୁନ୍ଦରୀକେ ପାଇମି କାଁ ବୋଲି ଇନର୍ ଦେବା ଦେବୀକେ ଡାକିନି। ସୁନ୍ଦରୀକେ ପାଇବା ଲାଗି ଦେବୀ ଦେବତାକେ ଡାକଲେ? ହଁ। ହେଲେ କାଁ ବୋଇଲେ? ଦେଖ ତ ସେ ମା ବି ତ ନାଇଁ ଶୁନୁଛେ। ସଜାଡ଼ିରେ ମୋ ମନ ଯାହା ଲାଗୁଛେ। ସାଥିଆରେ ଗାଇମି ତ? ନିଜେ ଗାଇମି। ସଜାଡ଼ିରେ ମନ ଯାହା ଲାଗୁଛେ। ଏ ସଜାଡ଼ିରେ ମତେ ପାପିଛ ଲାଗୁଛେ। କେ ଡାକଲି। ହଁ, ହଁ। ଲାଷ୍ଟ କେ କାଣା କଲି? ଟିକରାପଡ଼ା ଗଲି। ଲାଷ୍ଟ କେ ମୁଇଁ ଟିକରାପଡ଼ା ଗଲି। ଏ ବା, କାହିଁ ଗଲ ଟିକରାପଡ଼ା? ଶିବ ମନ୍ଦିର। ଇ ବା, ଇଥାନେ ଥାଇକରି। ଥାନେ ଅଛନ୍। ସତ ଆଜ୍ଞା। ଓଏ। 108 ବେଲ ପତରରେ ଜଗେଥିନି ଶିବର ଗଳାର, ମୁଇଁ ଜଗେଥିନି ଶିବଙ୍କର ଗଳାର। ସେ ଶିବ ବାବା ବି ନାଇଁ ଶୁନବାର୍। କେନ୍ତା ହେଲା ଯେ ନାଇଁ ଶୁନଲେ ଗୋ? 108 ବେଲ ପତର ପୁଆ ଜଗେଥିନି ଶିବର ଗଳାର ଗୋ, ଜଗେଥିନି ଶିବର ଗଳାର। ସେନ୍ତା ହେସି। ଶିବ ବାବା ବି ନାଇଁ ଶୁନଲେ ମୋର୍ ଡାକ୍। ମୁଇଁ ଜାନୁଛେଁ, ମାଇନସ୍ ପ୍ଲସ୍ କ୍ୟାନସେଲ ହେଇଯାଉଛେ। ଶିବ ବାବା ବି ନାଇଁ ଶୁନଲେ। କେନ୍ତା? ଗଞ୍ଜେଇ କେ ଖାଇଛନ୍। ଗଞ୍ଜେଇ କେ ପିଇ ଦେଇଛନ୍। ନାଇଁ ନ, ଇ ପିଲାଟା ବି ହେନ୍ତା ହଉଛେ। ମୋର୍ ମୁଣ୍ଡ ଆଜି କାମ୍ ନାଇଁ ଦେବାରେ ସୁନା। ହେଇଯିବା। ଦେଖ ତ ଶିବ ବାବା ବି ତ ଭୁଲି ଯାଇଛେ। ସଜାଡ଼ିରେ ମୋ ମନ ଯାହା ଲାଗୁଛେ। ସଜାଡ଼ିରେ ମୋ ଛାତି ଚିରି ହେଉଛେ। କେତେବେଲେ ମନର କଥା ନାଇଁ ବୁଝବା, କେତେବେଲେ ହେଲେ ବୁଝି ପାରତେ। ଆସ। କେତେବେଲେ ମୋର୍ ମନର କଥା ନାଇଁ ଜାନୁଛ। ଧୈର୍ଯ୍ୟ ଧର, ଧୈର୍ଯ୍ୟ ଧର। ଆସ, ଇଆଡ଼େ ଆସ। କାଁ ବୋଲୁଛୁ? ଶିବ ବାବା ବି ନାଇଁ ଶୁନଲେ। ଶିବ ବାବା ନାଇଁ ଶୁନଲେ, ମୁଇଁ କାଁ କରମି? ଲାଷ୍ଟ କେ ମୁଇଁ କାଣା କରମି ରେ ସୁନା, ତୁଇ ହେଲେ ଟିକେ କହ। ଉପାୟ ବତେଇ ଦେ, କେନ୍ତା କରବା ଯେ? କହ ଗୋ ଧନ। ଏ ହେତି ଲାଗି ଡାକିଛ? ହେ। ଯେ ବାବୁ ଗୋ, କୁହ। ଯଦି ଭଗବାନ ମାନେ ନାଇଁ ଶୁନଲେ ବେଲେ, ହଁ। ଗୁଟେ କାମ କରବ। କେନ୍ କାମ? କେନ୍ କାମ? ତୁମେ ନାଇଁ ଜାନବାର୍? କେନ୍ କାମ ରେ ସୁନା? ଛୋଟିଆ କାମ ଗୁଟେ ଲାଗି ମତେ ଡାକସି। କେନ୍ କାମ ଗୋ? ଫୋନ ଟିକେ ଲଗାବ, ଫୋନ। କହୁଥିଲେ ପରେ। କାଁ ବୋଇଲ? ଫୋନ, ଫୋନ ଲଗାବ। ମୋର୍ ଫୋନ ନାଇଁ ଉଠାବା। କାଁ ହେଲା ଯେ? କଲ୍ କଲେ କାଁ ବୋଲଛେ ଜାନିଛ? କାଁ ବୋଲଛେ? କଲ୍ କଲେ ବିଜି ବତଉଛେ ରେ, ରିଙ୍ଗ ହେଲେ କାଟି ଦଉଛେ ସେ, ରିଙ୍ଗ ହେଲେ କାଟି ଦଉଛେ। କାଁ ହେଲା ଯେ ଆଜି ଏନ୍ତା ହଉଛ? କାଁ ହେଲା ଯେ? ମୁଇଁ ତ ଯାହା ହଉଛେ, ହଉଛେ। ତୋର ବିନା ସବୁ ହେନ୍ତା ହେଇଯିବେ। ଏ ରାନୀ, କଲ୍ କଲେ ବିଜି ବତଉଛେ, ରିଙ୍ଗ ହେଲେ କାଟି ଦଉଛେ, ରିଙ୍ଗ ହେଲେ କାଟି ଦଉଛେ। ଅଲଗା ଲୋକର ଫୋନ ଗଲେ ଉଠଉଛେ, ଅଲଗା ଲୋକର ଫୋନ ଗଲେ ଉଠଉଛେ, ହେଲେ ମୋରଟା ନାଇଁ ଉଠଉଛେ। ଏ ଧନ। କେଡ଼କି ଫୋନଟେ? ଏଡ଼େ ଫୋନଟେ ଧରିଛେ। କେନ୍ତା କରସ? ଅଲଗା ଲୋକର ଫୋନ ଗଲେ, ହଁ। Hello, hello. ଆର୍ ମୁଇଁ ଯଦି ଫୋନ କରମି, ଏ ଦେ ମୋର ଆଜ୍ଞା। ତୁମର ଫୋନ ଗଲେ ଉଠଉଥିବେ ନାଇଁ କେଁ? ହଁ। ତାକରଟା ଖାଲି ଲିଙ୍କ୍ ଅଛେ କି ନାଇଁ, ହେଥିର୍ ଲାଗି ଉଠାସନ୍। ଏ ରାନୀ ଗୋ, ୱାଓ, ୱାଓ। କଲ୍ କଲେ ବିଜି ବତଉଛେ ରେ, ରିଙ୍ଗ ହେଲେ କାଟି ଦଉଛେ ପୁଆ, ରିଙ୍ଗ ହେଲେ କାଟି ଦଉଛେ। ମୁଇଁ ଆର୍ କେନ୍ତା କରମି ରେ ସୁନା? ହେଲେ ଇ ଗୀତ କେ କିଏ ଲେଖିଛେ? କିଏ ଗୋ? ଇ ଗୀତ କେ କିଏ ଲେଖିଛେ ଆଜ୍ଞା? କିଏ ମା କିଏ? ଆପଣ ମାନେ ବି ଜାନିଛନ୍, ଯିଏ କି ଦଣ୍ଡ ରତ୍ନ, ଦଣ୍ଡ ମହର୍ଷି, ସେ କିଏ ଜାନିଛ? କିଏ ଗୋ? ଦେଖ ତ ଦିନ ରାତ ବସି ଗୀତ ଲେଖିଛେ। ଦେଖ ତ, ଝଲିଆ ମଜୁର ବାଗୁର କିନ୍ଦରି ଦଉଛେ ଆର୍ ମତେ ଭଲ୍ ନି ଲାଗବାର୍, ମତେ ହେନ୍ତା ଲାଗୁଛେ, ମତେ ଢିମକା ହଉଛେ ବୋଲଛେ। ଏ ଧନ, ମୁଇଁ ଇଟା ଉପରେ ଉପରେ ଗୋ, ମୋର୍ ମନର ଭିତର କେନ୍ତା ଲାଗୁଛେ ଜାନି? ଉପର ମନ କେ ଏନ୍ତା ଚହଲୁ। ଇଟା ମୁଇଁ ଉପରେ ଟିକେ ଏନ୍ତା ଏନ୍ତା ହଉଛେ। ଗୋଡ଼ ହାତ ଛାଟ ହେବା ବୋଲି ହେନ୍ତା। ଆହା, ଲୋକ୍ ବାକ୍ ନି ଜାନବେ ବୋଲି। ହେଲେ ଏ ସୁନା, ସେଟାକେ ଟିକେ ଆନି ଦେ ମା। ସେଟାକେ ଟିକେ ଆନି ଦେବୁ ଗୋ ସୁନା। ସେଟାକେ ବେଲେ କିଏ ଯେ? ସେଟା ମୋର୍ ଜୀବନ। ତୁମର ଜୀବନ ବୋଲେ କାଣା ଗୋ ହେଟା? ଜୀବନ। ତାର୍ ଲାଗି ମୋର୍ ଭେଷ। ତାର୍ ଲାଗି ମୁଇଁ ଇଟା। ହଁ, ହେଲେ ଇଟା ବୋଲେ। ତାର୍ ଲାଗି ମୁଇଁ ଇଟା। ଏ! ତାର୍ ଲାଗି ପରେ ଇଟା, ଇଟା। ତାର୍ ଲାଗି ଇଟା ବୋଲେ କାଣା ନି ଜାନଲ? ମାଇଣ୍ଡ କର। ତାର୍ ଲାଗି ମୁଇଁ ଧରିଛେଁ। ସେ ମୋର୍ ମାଇକେ ଆନି ଦିଅ ବୋଇଲି। ଓ, ତୁମର ମାଇ ଲାଗି ଭେଷ? ସେ ମୋର୍ ସୁନ୍ଦରୀ ମାଇ। ମୁଇଁ କାଁ ଜାନିଛେଁ ଗୋ ମାମୁ, ପେଣ୍ଟିଂ କ୍ୱାର୍ଟରରେ ଯେନ୍ ବତରେ ହଉଥିଲେ ଯେ ହେ ଲୁକର୍ ଲାଗି କେ ବୋଲୁଥିଲି ମୁଇଁ। ହେଁ? ଇଟା ବୁଲୁ କହୁଛେ ରାଜେଶ କେ, ସେ ରାଜେଶ ଦାସେ କେ କହୁଛେ ବୁଲୁ, ଆନି ଦେ। କାଁ ବୋଲି କହୁଛେ? ଆନି ଦେବା ବୋଲୁଛେ ଗୋ। ହେତି ଲାଗି ଡାକଲ? ହଁ। ଯେ ମୁଇଁ ନାଇଁ ଯାଇପାରେ ଗୋ ସୁନା ଏତ୍କି ରାତି। ଏ ଧନ, ତୁଇ ଜାନା ବୋଲବୁ ତୋତେ ଦେମୁ। ତୁଇ ଯେନ୍ ଆଡୁ ବୋଲବୁ ଆମେ କରମୁ। ହେଲେ ତୁଇ ମୋର୍ ମାଇକେ ଟିକେ ଆନି ଦେ। ଯେନ୍ତା ବୋଲବ ତୋର କାମ କରି ଲାଗମୁ, ହେଲା? ଯେନ୍ ଆଡେ କର ବୋଲେ ସାଡେ କରମୁ। ହେଲେ ମୋର୍ ମାଇକେ ଆନି ଦେ। ହେଲେ ମାମୁ ଗୋ, ମତେ ବିଶ୍ୱାସ ନି ଲାଗବାର୍। ବିଶ୍ୱାସ ନି ଲାଗବାର୍? ବିଶ୍ୱାସ ନି ଲାଗବାର୍। ତୁଇ ଇଆଡେ ଯା ବୋଲେ ଇଆଡେ ଯିମୁ, ତୁଇ ହାଡେ ଯା ବୋଲେ ହାଡେ ଯିମୁ, ହେଡେ ଯା ବୋଲେ ହେନକେ ଯିମୁ, ଇ ମନ୍ଦିର କେ ଚଘ ବୋଲେ ପ୍ରଭୁ ଚଘମୁ। ହେଲେ ତୁଇ ଆନି ଦେ। ନାଇଁ ହେଇପାରେ। ନାଇଁ ଯାଇପାରେ ମୁଇଁ। ଆବୋ କକା, କହ ବୋ ଟିକେ ଆନି ଦେବା। କେନ୍ଟା ତୁମର କକା? ହେ ଯେ ଗୋ ତୁମର ହିରୋ। ଆଗୋ ଜୁହାର। ଏନ୍ତା କରୁଛ ଯେ ତୁମର ପୁତୁରା କେ। ହେଲେ ତୁମେ ଟିକେ ଆନି ଦିଅ। ନାଇଁ ହେଇପାରେ। ମାମୁ, କୃଷ୍ଣ ଭଗବାନ ମାନେ ଯଦି ଏନ୍ତା ହେବେ ବେଲେ ଆମର ନର ସମାଜ ଲୋକକେ କାଣା ପଚରେ? କାଁ ବୋଇଲ? ଆମର ନର ସମାଜ ମାନେ କାଣା ହେବା? ଇବା ମୁଇଁ କାଁ ହଉଛେଁ ଯେ? କୃଷ୍ଣ ଭଗବାନ ମାନେ ଯଦି ଏନ୍ତା ହଉଛନ୍ ସାର୍ ଗୁଟେ ନାରୀ ଲାଗି, ବେଲେ ଆମର ନର ସମାଜ ମାନେ କାଁ ବୋଲବେ? ହେ ନାରୀ ଲାଗି ମୋର୍ ଜୀବନ, ହେତାର ଲାଗି ମୋର୍ ଜୀବନ ବଞ୍ଚିଛେ। ବଞ୍ଚିଛେ? ତୁଇ ଆନି ଦେ ମା, ତୁଇ ଯେନ୍ତା ବୋଲବୁ, ମୁଇଁ ତୋର କାମ କରମି। ମାମୁ ଗୋ, ଏକା ହୁଆ ଏବେ କୁଞ୍ଜ ବିହାରୀ ମା, ଭାବ ବିନୋଦିଆ ହରି। ଏ ତାକର ପାହା ଧୁଲି କାମେଶରୀ ହୋ, ଭାବ ବିନୋଦିଆ ହରି। ଯଦି ବି ସେ କୃଷ୍ଣ ଭଗବାନ ହେଇଥିବେ, ତାକର ପାହା ଧୁଲି ଟିକେ ପାଇଲେ ମୁଇଁ କେତେ ତରି ଯିମି ଜାନିଛ? ମତେ ହେତିର୍ ବିଶ୍ୱାସ ନି ଲାଗବାର୍ ଇ ପିଲା କେ। ବିଶ୍ୱାସ କରବ। କେନ୍ତା କି ବିଶ୍ୱାସ କରମି? ବାବୁ ଗୋ, ଏକା ହୁଆ ଏବେ କୁଞ୍ଜ ବିହାରୀ ମା, ଭାବ ବିନୋଦିଆ ହରି। ଏ ତାକର ପାହା ଧୁଲି କାମେଶରୀ ହୋ, ଭାବ ବିନୋଦିଆ ହରି। ତାକର ପାହା ଧୁଲି ମୋର୍ ମୁଡ଼େ ଗଲେ ପଡ଼ି ଗୋ, ମୁଡ଼େ ଗଲେ ପଡ଼ି ବା, ମୁଡ଼େ ଗଲେ ପଡ଼ି। ତୁମର ପାହା ଧୁଲି ମୋର୍ ମୁଡ଼େ ଗଲେ ପଡ଼ି ଗୋ, ମୁଡ଼େ ଗଲେ ପଡ଼ି ବା, ମୁଡ଼େ ଗଲେ ପଡ଼ି। ବାବୁ ଗୋ, ମୁଇଁ ତ ନାରୀ ଜନ୍ମ ହେମି ପାରି ହୋ, ଭାବ ବିନୋଦିଆ ହରି। ଏ କାହୁଁ ଆଏ କୁଞ୍ଜ ବିହାରୀ ମା, ଭାବ ବିନୋଦିଆ ହରି। ହେଲେ ମାମୁ ଗୋ, କହେବେ ତ ଗୁଟେ କଥାଟେ ପଚରାମି ଆଏ। ହଁ, ହଁ। କାଁ ବଇନି ଯେ ମତେ କଥା ପଚରାବ? ମତେ ଡାଉଟ ଲାଗୁଛେ କି ନି? ଭଗବାନ ମାନେ ଯଦି ଏନ୍ତା ହେବେ ବେଲେ ଡାଉଟ କରବୁ କି ନାଇଁ କରୁ? କାଁ ବଏଲା ଯେ? ଆଗୋ ତୁମେ ଯଦି କୁଞ୍ଜ ବିହାରୀ ଗୋ, କଥାଟେ ମୋର କହେବ ହରି ମା, କଥାଟେ ମୋର ଦେବ ବୁଝାଇ। ଏ ତୁମେ ଯେବେ କୁଞ୍ଜ ବିହାରୀ ମା, ହେ କଥା ଗୁଟେ କହେବ ହରି ଗୋ, କଥା ଗୁଟେ ଦେବ ବୁଝାଇ। ତୁମର ମୁଡ୍ କାମ ଦଉଛେ କି ନି? କାଁ ବଇନି ମୋରି ଗାଁ ଲୋକ ଭାଇମାନେ? କାଁ ବଇନି ବୁଆ, ତମେ ବି ତ ଶୁନିଛ। ମା ପର ବିନ ମୁହତେ ନଲା ଯୁଗେନ ମା ପର କେଛ ମୁହିଁ। କାଁ ବଇନି? ମୁହଁ ସମ୍ଭଲେ କଥାବାର୍ତ୍ତା କର। ତମେ ସମ୍ଭଲ। କାଣା ଭାବୁଛ ତୁମେ? ତମେ କାଣା ଭାବୁଛ? ନାଇଁ, ତୁମେ କାଣା ଭାବୁଛ? ନାଇଁ, ତୁମେ କାଣା ଭାବୁଛ? ନାଇଁ, ପହଲା ତୁମେ କାଣା ଭାବୁଛ? ତୁମେ କାଣା ଭାବୁଛ? ତୁମେ କାଣା ଭାବୁଛ? तेरे बाप की शादी है क्या रे? ତମେ କାଣା ଭାବୁଛ ଗୋ? ମା ପର ବିନ ମୁହତେ ଘୁଷକି ବରହା। ବାଡେ କରି ଖାଉଛୁ ଜଡ଼ା। ନାଇଁ, କାଁ ବଇନି ଆଜ୍ଞା? ଏ ଗାଁର ଭଦ୍ର ବ୍ୟକ୍ତି ଗୁରୁଜନ ଆଜ୍ଞା ମାନେ ବି ଶୁନିଛ, ତମେ ମୋର ମାଇକେ ଆନି ଦିଅ। ତମେ ମୋର ମାଇକେ ଆନି ଦିଅ, କାଁ ବୋଲୁଛନ୍? ରାଧାକେ ଦେବ ସୁମାଇ ଗୋ, ଏନ୍ତା କଥା କହୁଛୁ। ମୁଇଁ କାଁ ବଇନି ଯେ ଆଜ୍ଞା? ମୁହଁ ସମ୍ଭଲେଇ କରି କହ। ମୁଇଁ ହେନ୍ତା ବଇନି, ମୁଇଁ ହେନ୍ତା ବଇନି ନ। ତମର କାନେ ଜରା ତେଲ ଦିଅ, ଜରା। ଇଆଡୁ ସମୁଛେ କି ହାଡୁ ଢୁକୁଛେ ଗୋ ତୁମର ଠାନେ। ମୁଇଁ ହେନ୍ତା ବଇନି ନ। ଆରେ ଲୁକ ଚିହ୍ନ। ବ୍ୟବହାର କର, ବ୍ୟବହାର। ହେତି ଲାଗି ମାମୁ ଗୋ, ପିଲାକେ ବନେଇ କରି ଟିକେ ବ୍ୟବହାର ଦେମା। କେନ୍ତା ଗୋ? ଆଜି ତୋର ଠାନେ ରେ ସୁନା, ତୋର ଠାନେ ଆଜି ମୋର 5 ବାଜବା। କେତେ ବାଜବା? ପୁରା 5। ଯଦି ଦୁତି ଏଇନା ଯଦି ନି ଚିରକି ଦେବେ ବଏଲେ, ମୁଇଁ ଚ୍ୟାଲେଞ୍ଜ କରି କହୁଛେଁ ପୁରା। ଦେଖମା ଟିକେ କେନ୍ତା। ଜିଦି କରୁଛ ମୋର ସାଙ୍ଗେ? ପୁରା ଜିଦି। କାଣା ଜିଦି? ଦମ ଠାନେ। ଭିଜବା କେନା ଆଜ୍ଞା, ଦୁତି ବତେଇ ନାଇଁ ପାରନ୍। ଦୁତି ହେନା। ମତେ କେନ୍ତା କଥା କହୁଛନ୍? ମତେ ପରେ ବୟା ବେଲେ କେତେ 5। ଧର ତ ତୋର ସାନ୍ଟା କେ ଧର। ହେଁ? କେନ୍ତା ବଜଉଛେ 5, 6, 7 ଯେ 8 କି 9 ଯେ। ତୋର ଭେଜା ବିଗଡ଼େଇ ଦେମି ରେ ଧନ। ଇଟା କିଏ ଜାନିଛୁ କାଁ? 14, 15, 24 ହେଇଯିବା ପାରେ କି। ଲୁକ ଚିହ୍ନ ଗୋ ଧନ, ଲୁକ ଚିହ୍ନ। ଚିହ୍ନିଛେଁ ଗୋ ମୋର୍ ସୋନପୁରିଆ। ଆରେ ଆମର୍ ସୋନପୁର ନେ ଅଢ଼େଇ ବେଲ ସୁନା ବର୍ଷିଥିଲା ବୋଲି ଆଜ୍ଞା ସୁବର୍ଣ୍ଣପୁର ହେଇଥିଲା। କାଣା ଭାବୁଛ ତୁମେ? ଲୁକ ଚିହ୍ନ। ହେଲେ ନି ହେଲେ ଫାଲେ ଅଧେ। ଲୁକ ଚିହ୍ନ। ଲୁକ ଚିହ୍ନ, ଲୁକ ଚିହ୍ନ କହୁଛି। ମା ପର ବିନ ମହତନ ଯାହା ଜାନିଛ ସଭାରେ କହ। ଗିଜିର୍ଲା ବାଗିର୍ କଥା ମାନେ ନି କହେବ। ତୁମେ ଖିଜୁଛ ଗୋ, ତୁମେ। କାଣା ଖିଜୁଛ? ତୁମେ ଖିଜୁଛ। କାଁ ଥିଲେ ଖିଜିଲି ମୁଇଁ? ନାଇଁ, କାରଣ କାଣା ଯେ ଖିଜିଲି ମୁଇଁ, କହ। ଆରେ ଇନେ ଜଗତ ଜାନିଛେ, କୃଷ୍ଣ ମାଇ କହେସନ୍। ମାଇ କହେସନ୍। ତୁମେ କାଏଁ ସେ ତୁମେ ଏନ୍ତା କହୁଛ? ମୁଇଁ କାଁ ବଇନି ଯେ? ନାଇଁ କହେବାର୍ ତା ଯଦି ଏତ୍କି ହେଲୁ ନ, ଆର୍ ହେଲେ କେନ୍ତା ହେବୁ? ହେଲେ କେନ୍ତା ହେବୁ? ହେଉ ଯେ ଟିକେ ମତେ ଭଲ୍ ଲାଗବା। ହେଲା? ହେଉ। ଆଗ ଶୁଣ ଶୁଣ ଦୀନବନ୍ଧୁ, ହେ ନନ୍ଦର ବେଟା, ଆର୍ ମୁଇଁ କଥା ଏକ ପଚାରିବି, ସୁନା କହ ଗୁଟା ଗୁଟା। ଲୁକ ଚିହ୍ନ ଲାଗଲା। ସିଧା ଡ୍ରେସ ଖୁଲବାର ପଲାବା। ତୁମେ ଡ୍ରେସ ଖୁଲବାର ଚେଷ୍ଟା ନାଇଁ କର। ଶେଷ ଦେବନେ କେତେ ସାର୍ ଅଛେ ଜାନିଛ? କେତେ ସାର୍? ଇଟା ଖୁଲି ଗଲେ ଫେର୍ ଯିମେ ଟକୁରି ଗଲେ ହେମି ଫେର୍ ଖାଇମି। ହେ ପେଣ୍ଟିଂ ନା ଥିବା ବୋଲୁଛେ, ଲୁକେଇ ଦେଇଥିବି ହେଟାକେ ବି। ଥିବୁ ଧତ ହେଇକି। ବୁହା ଗୋ। ବୁହା ଗୋ। ମାମୁ ଗୋ, ଆଗ ଶୁଣ ଶୁଣ ଦୀନବନ୍ଧୁ, ହେ ନନ୍ଦର ବେଟା। ହେ ମୁଇଁ କଥା ଏକ ପଚାରିବି, କହ ଗୁଟା ଗୁଟା। ପଚରାମା ତ। ସଜେଇକିରି ଥାବ। ଲୋକ ଚିହ୍ନ। ହେ, ବାବୁ ଗୋ, ଆଗ ଦିନକୁ ଯେ କେଉଁ ନାରୀ ମୋର ସୁନା ତିନି ଅବତାର। ଆର୍ ସେ ନାରୀର ନାମ ମତେ ଏ ମୁଟୁ କହ ଚକ୍ରଧର। ମତେ ଡାଉଟ ଲାଗଲା ନା, ପିଲା ରହୁଛେ ଯେ। କେନ୍ ନାରୀ କେତେଟା ଅବତାର ଯେ ମୁଇଁ କାହିଁ ଜାନମି? ମୁଇଁ ତ ପୁରୁଷ ବାହାରିଛେଁ। ତୁମେ ପୁରୁଷ ବାହାରିଛ? ହଁ। ହେ କେ, ତୁମେ ପରା ଶିଲା ନାରାୟଣ, ତୁମେ ପରା ସଂ ନାରାୟଣ, ତୁମେ ପରା ଜଗତ କରତା କି ଗଛ କରତା? ଜଗତ କର୍ତ୍ତା ଗୋ। ନାଇଁ, ନାଇଁ। ଅନ୍ତର୍ଯ୍ୟାମୀ ସିଏ। ତୁମେ ଗଛ କରତା ହେଇଥିବ, ପେଣ୍ଟିଂ କୁଆଟରେ ଗୁର୍ଦୁ ମେସିନ୍ ଅଛେ କିନି ତମରଟା? ତୋର ପୁର୍ ଇଆଡ଼େ ସିଆଡ଼େ ଯାଉଛେ ସୁନା, ତୁଇ ଭଲସେ ରହ। କେତେବେଲେ ମାର ଫରେ ଖାଇଯିବୁ ମାରେ। ମତେ ଜନମ ନି ହେବାର ଦେ, ମାର ଦେବାର। ଲୋକ ଚିହ୍ନ, ଇଆଡ଼େ ସିଆଡ଼େ ନାଇଁ ହୋ। ମାମୁଁ ଗୋ, ମୋର କଥାବାର୍ତ୍ତା ପରେ ଇଆଡ଼େ ସିଆଡ଼େ ଯାଉଛେ। ସୁରେ ଥିବାର ସୁରେ ରହେବ। ମାମୁଁ ଗୋ, ଆଗ ଦିନକୁ ଯେ କେଉଁ ନାରୀ ଏ ସୁନା ତିନି ଅବତାର। ମୋର୍ ବବାକେ ଚୁମାଟେ ଦିଅ। ଦିଅ, ଦିଅ, ଦିଅ। ମୋର୍ ଧନ କେ କିଏ ରେ? ହେଲେ ମାମୁଁ, ଆଗ ସେ ନାରୀର ନାମ ମତେ କହ ଜଙ୍ଗାଧର। ହେଲେ ମାମୁଁ ଗୋ, ଦିନକେ କେଉଁ ନାରୀ ଅଛେ ଯେ ସେ ତିନଟା ଅବତାର ନେସି? ଦିନକେ ତିନଟା ଅବତାର ନେସି। ହେ ଭଗବାନ, କଷ୍ଟ। କେତେବେଳେ କେନ୍ କେନ୍ ଅବତାର ନେସି? ମୁଇଁ ନାଇଁ ଜାନି, ନାଇଁ ଜାନି ମୁଇଁ। ହେ ଭଗବାନ। ମୁଇଁ କାଏଁ ଜାନମି ଆଜ୍ଞା? ଆରେ ଭାଇ, ଦୂତୀ, ଇନର କାମ ସେନେ କୁହସି ବୋଲେ ନାରୀ ମାନକୁ କୁହାଗଲା ଦୂତୀ। ଇନର କାମ ସେନର କାମ ପୁରୁଷ ମାନେ କରସନ୍, ତାକେ କୁହାଗଲା ଦୂତ। ସେଥିଲାଗି ଆମେ ଡାକିଛୁ ଯେ ଆମକୁ ପ୍ରଶ୍ନ ପଚରୁଛ। ବୋଇଲେ ନାଇଁ ଜାନି? ନାଇଁ ଜାନି? ଇ ଯୌବନ ଉଲଟ କାଏଁ କରୁଛ ତୁମେ? ର, ର, ନାଇଁ ଜାନି କେଁ? ଆରେ ଯୌବନ ଉଲଟ କାଏଁ କରୁଛ? ଆରେ ଯେତେ ପାଠ ପଢ଼ିଲେ କୁଆ ରେ, ପଢ଼ିଲେ କୁଆ। ଠିକ୍ କରୁଛେ ତ, ଠିକ୍ କରୁଛେ। ଠିକ୍ କରୁଛେ, ତୋର୍ ଲାଗି ତ ଇ ପିଲା ଏନ୍ତା ହଉଛେ। ତୁଇ ଯାହା ନୁନ୍ ଲଗଉଛୁ, ଇ ତାହା ନୁନ୍। ଆରେ ତୁମେ ତ ଯେନ୍ତା ଦିଶୁଛ ଯେ ଢୁଲିଆ ସହି ନି ପାରବା। ହେଥିଲାଗି ମାମୁଁ ଗୋ, ଆରେ ଯେତେ ପାଠ ପଢ଼ିଲେ କୁଆ ରେ, ପଢ଼ିଲେ କୁଆ, ଆର୍ ସେ କେନା ଧରିବଟି ରାମ ନାମରେ। ଯେତେ ପାଠ ପଢ଼ିଲେ କୁଆ ରେ, ଯେତେ ପାଠ ପଢ଼ିଲେ କୁଆ। ମାମୁଁ ଗୋ, ଆଗୋ ସୁନା ପଜୁରୀରେ ଦେଇ, ଏ ସୁନା ବସାଇଲେ ତାକୁ। କୁଆ ଗୁଟେକେ ଯଦି ସୁନାର ପଞ୍ଜୁରୀରେ ଭରବୁ ବେଲେ, ହେଟା କାଁ ସୁନ୍ଦର ଦିଶବା? ସବୁବେଲେ ଭିତରେ ଥାଇକିରି କା, କା, କା ବୋଲୁଥିବା। ଏ ପିଲା, ଏଛେନ୍ ଗୁଟେ କଥାଟେ ମୋର୍ ମନେ ପଡ଼ିଗଲା। କାଏଁ ଯେ ମନେ ପଡ଼ଲା? କାଏଁ ଯେ ମନେ ପଡ଼ଲା ପିଲା? ପୁଅ ପରଜା ଖାଇବେ ବୋଲି ଇ ମକରା ରାନ୍ଧୁଛେ ଭାତ୍। ବେଶ, ବେଶ। ପୁଅ ପରଜା ଖାଇବେ ବୋଲି ମକରା ରାନ୍ଧୁଛେ ଭାତ୍। ମୋର୍ ଭଏରପଡ଼ାର କଂଗ୍ରେସ ଚଟାନକେ ଫଟାମି ବୋଲି ଇ କେଞ୍ଚୁଆ ମାରୁଛେ ଲାତ୍। ଇ କେଞ୍ଚୁଆ, ଇ ବୁଢ଼ୀ, ଇ ବୁଢ଼ୀ ଛେଲ୍। କାହିଁ ଠଟେଇ ହଉଛୁ ଗୋ ମନେ ତୁଇ ସୁରେ ସୁରେ? କାହିଁ ଟେନ୍ ଟେନ୍, କାହିଁ ଠନ୍ ଠନ୍? ହେଁ? କାହିଁ ଆଶା ଦିଦି, କାହିଁ କମାଣ୍ଡର, କାହିଁ ଟ୍ରାକ୍ଟର, କାହିଁ ବୋଲେରୋ, କାହିଁ ସମୁଦ୍ର, କାହିଁ ନଈ, କାହିଁ ଟୁଲୁ ମୋଟର, କାହିଁ ଗଖା? ସଜାଥିବୁ। ଦିନକୁ କେଉଁ ନାରୀ ତିନିଟା ଅବତାର। ମତେ ଝାଲ ଦେବା, ତୋର ପିଲାକେ ଝାଲ ଦେବା ଦେ। ନା, ସେଥିଲାଗି କହିଛେଁ, ରସବତୀ ଲୋ ରଖିଥା ଯୌବନ ଛଞ୍ଚି। ଆରେ ଯଦି ରଖିଥିବୁ ଛଞ୍ଚି, ଫିଟାଇବି ନେମି କୁଞ୍ଚି। ଆରେ ରସବତୀ ଲୋ ରଖିଥା ତୋର ଯୌବନ ଛଞ୍ଚି। କାଣା ହେବ ଖାଲି ଶୁନ ଆଜି। ଏ ରସବତୀ ଲୋ ରଖିଥା ଯୌବନ ଛଞ୍ଚି। ରସବତୀ ଲୋ ରଖିଥା ଯୌବନ ଛଞ୍ଚି। ରସବତୀ ଲୋ ରଖିଥା ଯୌବନ ଛଞ୍ଚି। ଯଦି ରଖିଥିବୁ ଛଞ୍ଚି, ଫିଟାଇବି ନେମି କୁଞ୍ଚି। ରସବତୀ ଲୋ ରଖିଥା ଯୌବନ ଛଞ୍ଚି। ଇ ଯୌବନ ଉରାଟ ନାଇଁ କରବ। କେତେ ଦିନ ରେ ମା? କେତେ ଦିନ ସୁନ୍ଦରୀପଣ? ସବୁବେଲେ ଲୋକ ଚିହ୍ନ ବୋଇଲେ ହସୁଛ ତମେ। ଦୂତୀ ମୋର ମନ ଭାଙ୍ଗି ଦଉଛେ। ଲୋକ ତ ଚିହ୍ନୁଛନ୍ ମତେ। ହେଲେ ଏଇନେ କାଣା ଅଛେ? କାଣା? ଆରେ ତାଙ୍ଗର ମୁଇ ଜାତ ଗୋ, ଚକ୍ରଧରୀ ଯେ ସଙ୍ଗାତ। ତାଙ୍ଗର ମୁଇ ଜାତ ଗୋ, ଚକ୍ରଧରୀ ଯେ ସଙ୍ଗାତ। ଯଦି ବଲୁ ପାଛୁ ନାଇଁ ପଡ଼ିବା ନିଶ୍ଚୟ ବିପତ୍ତି। ଯଦି ବଲୁ ପାଛୁ ନାଇଁ ପଡ଼ିବା ନିଶ୍ଚୟ ବିପତ୍ତି। ଛୁଚାଟା ହେଟା, ଯାହା କହୁଛ ବେକାର ଧନ୍ଦା ବାର୍ତ୍ତା। କାଣା ଚାହୁଁଛ ତୁମେ? ବିପଦ ପଡ଼ବା ଆମକୁ? ତୋର ନଥ ହିଟେଇ ଦେମି। ରସବତୀ ଲୋ ରଖିଥା ଯୌବନ ଛଞ୍ଚି। ରସବତୀ ଲୋ, ରସବତୀ ଲୋ, ରସବତୀ ଲୋ ରଖିଥା ଯୌବନ ଛଞ୍ଚି। ଦିନକୁ କେଉଁ ନାରୀ ତିନିଟା ଅବତାର। ଶୁଣ, ଭବିଷ୍ୟତରେ କାମ। କାଣା? ଆଜ୍ଞା ମାନେ, ନାରୀକେ କେବେ ବିଶ୍ୱାସ ନାଇଁ କରବ ଆଜ୍ଞା। ହଁ, ହଁ, ହଁ। नारी माया कोई नहीं पाया। और जो पाया? थोड़ा थोड़ा। ଇ ନାରୀ ଚାହଲେ ଜୀବନ ନେସି, ଚାହଲେ ଜୀବନ ବଞ୍ଚାସି। ଠିକ୍ କହୁଛ, ଠିକ୍ କହୁଛ। ହେଲେ ଦିନେ କାଣା ହେଇଛେ? ହଁ। ସେ ନାରୀର ନାମ ଶୁଣ ଗୋ ତୁମେ ମୋର ଗଲା ରତନ। ସଫା ସଫା କହେବ। ସେ ନାରୀ ନାମ ଶୁଣ ଗୋ ତୁମେ ମୋର ଗଲା ରତନ। ତ୍ରିଜଟା ବୋଲି ତାର ଗୋ ନାମ ଗୋ ଅଛି ଗୋ ପ୍ରମାଣ। କାଁ ନା ବଏଲ? ତ୍ରିଜଟା। ସେ ନାରୀ ନାଁ? ଯୋଉ ନାରୀ ଆଜ୍ଞା ସୀତା ଦେବୀଙ୍କୁ ଜୁଗିଥିଲେ, ସେ ନାରୀ ନାଁ ହେଲା ତ୍ରିଜଟା। ତ୍ରିଜଟା। ସକାଲେ ଆଜ୍ଞା ଜୁଆନ ଅବତାର ନେସନ୍। ହଁ। ବେଲାକେ ଆଜ୍ଞା, ସରି, ସକାଳ ସମୟରେ ବାଲ୍ୟ ଅବତାର ନେସନ୍। ବେଲାକେ ବାବୁରେ ଜୁଆନ ଅବତାର ନେସନ୍। ଆଉ ରାତିରେ ବୃଦ୍ଧ ଅବତାର ନେସନ୍। ସେ ନାରୀ ହେଲା ଆଜ୍ଞା ତ୍ରିଜଟା। ଇ ସେ ଦିନକୁ ତିନିଟା ଅବତାର ନେସି। ଇଟା ତ ରାମାୟଣ ଗୋ, ରସିକ ଗୋପାଳେ ଗୋ ରଚନ। ଇଟା ତ ରାମାୟଣ ଗୋ, ରସିକ ସାହୁ କଲେ ଗୋ ରଚନ। ଯା ଜାଣିଥିଲି ଗୋ, ଦେନି ଗୋ ତତେ ଗୋ ପ୍ରମାଣ। ଇଟା ହେଲା ରାମାୟଣର କଥା। ହେଲା କି ନି ପଚରା? ଇହାଦେ ହେଲା। ହେଲା, ହେଲା। ଯଦି ହେଇଛେ, ବାବୁ, ଏଛେନ୍ ମୁଇଁ ପଚାରିମି। ମୁଇଁ ପଚାରିମି ଏଛେନ୍। କାଁ ବୋଲି? କାଁ ବୋଲି? ଆଜ୍ଞା ମାନେ ଟିକେ କର୍ଣ୍ଣ ପାରିକି ଶୁଣୁନ୍। ଆଜ୍ଞା ମାନେ ଟିକେ ଲକ୍ଷ୍ୟ ରଖିକି ଟିକେ ଶୁଣବେ। ଶୁଣ, ଶୁଣ, ଶୁଣ ଗୋ ମୋର ଦୂତୀ କାଗ ଶୁଣ। ପ୍ରଶ୍ନ ଏକ ପଚାରୁଛି, ଦେବ ଗୋ ପ୍ରମାଣ। ଆରେ ସଭାରେ ତ ଶୁଣିବେ ମୋର ମା ଭଉଣୀ ମାନ। ସଭାରେ ତ ଶୁଣିବେ ମୋର ଗୁରୁଜନ ମାନ, ହଁ ଗୁରୁଜନ ମାନ। ସଭାରେ ତୁମେ ଦୂତୀ ଦେବ ତ ପ୍ରମାଣ। ସଡ଼କ ଦମ ରହିଯିବ ରେ ସୁନା, ପୁରା ଚାପି ହେଇଯିବ। କାଣା ଭାବୁଛୁ ନିଜକେ ତୁଇ? ଯାଇଥିଲେ ପୁଟି ହେଇଥିତା। ଏତେ ତତେ ଭାବବାର ବି ନି ପଡ଼ିଥିତା। ସେଥିଲାଗି ମୋର ସଭା ମଣ୍ଡଳୀର ଆଜ୍ଞା ମାନେ, ଆଜି କୃଷ୍ଣ ପ୍ରଶ୍ନ କରୁଛନ୍ ଦୂତୀକୁ। ଶୁଣ, ଶୁଣ, ଶୁଣ ଗୋ ମୋର ଦୂତୀ କାଗ ଶୁଣ। ପ୍ରଶ୍ନ ଏକ ପଚାରୁଛି ଦେବ ଗୋ ପ୍ରମାଣ। ସଭାରେ ତ ଶୁଣିବେ ମୋର ମା ଭଉଣୀ ମାନ। ସଭାରେ ତ ଶୁଣିବେ ମୋର ମା ଭଉଣୀ ମାନ, ହଁ ମା ଭଉଣୀ ମାନ, ହଁ ମା ଭଉଣୀ ମାନ। ପୁରା ଲକ୍ଷ୍ୟ ରଖି ଡଁଡ଼ କର। 30,000 ଟଙ୍କା ଦେଇଛନ୍ ମୋର ଭାଇମାନେ। ଡଁଡ଼, ଡଁଡ଼ ହିସାବରେ କର। ଆଜି ଗୁଟେ ସମ୍ବଲପୁରୀ କୁହାଯିବ ନାହିଁ। ସଭାରେ ତୁମେ ଦୂତୀ ଦେବ ଗୋ ପ୍ରମାଣ। ସଭାରେ ତ ଶୁଣିବେ ମୋର, ସଭାରେ ତ ଶୁଣିବେ ମୋର, ସଭାରେ ତ ଶୁଣିବେ ମୋର, ସଭାରେ ତ ଶୁଣିବେ ମୋର ମା ଭଉଣୀ ମାନ। ଗୀତ ଗାଉଥିବ, ରୁଚିକର ଲାଗୁଥିବାର କଥା। ଆରେ ସେ ବିଷୟବସ୍ତୁ ଜାନ କି ନାଇଁ ଜାନ ହୋ? ଗୀତ ଗାଉଥ, ସୁନ୍ଦର ଦିଶୁଥ, ତେବେ ଲୋକ ଦେଖବେ। କାଁ ବୋଲଛନ୍ ଆଜ୍ଞା? ହେଲେ ଆଜି ପ୍ରଶ୍ନ କାଣା ପଚାରମି? ଆରେ ଦୂତୀର ଯୁଡ଼େ ପିଲା ବୋଲି ସମସ୍ତେ ଜାଣିଛ ଇନେ। ସେ ଦୂତୀର ଯୁଡ଼େ ପିଲା କିଏ କିଏ ଆଜ୍ଞା? ଉଦ୍ଧବ ଆର୍ କଲ୍ୟାଣ। ହେଟା ନାଇଁ ପଚରେ ଆଜ୍ଞା। ଅନେକ ଦୂତୀ ମାନେ ହେଟା କରୁଛନ୍। ହେଟା ନାଇଁ ପଚରେ। ଛଡ଼ ପୁତ୍ର କଥା ମତେ ଦେବ ତୁମେ କହି। କାଁ କାଁ ନାଁ ଦେଇଥିଲୁ ଗୋ ନାଗରୀ। ତୋର ଭେଜା ଉଡ଼େଇ ଦେମି। ଧନ, ହେ ଟୁପୁର ଭୁସୁର, ଟୁକୁର ଭୁସୁର, ହେ ଟୁପୁର ଭୁସୁର ତୋର ଦିନ ପଲେଇ ଯିବା। କାଁ ବୋଲଛ ଆଜ୍ଞା ମାନେ? ଦୂତୀର ଛଅଟା ପିଲା ଅଛେ, ଯେ ସେ ଛଅଟା ପିଲା ନାଁ କାଁ କାଁ ନା? କାହାର ଔରସରୁ ପାଇଛେ? ଲୋକ ତ ଚିହ୍ନିଛେ ବୋଲି ଆଜ ଆଇଛେ। ଛୋର ପୁତ୍ର କଥା, ଇ ଢୁଲିଆ କାହିଁ ଗଲା ବୋ? ଏ ବୁଆ, ଇଟା ଶୁରୁଆତ ଗୋ ବୁଆ, 25-27 ତାରିଖ ତକ ପ୍ରୋଗ୍ରାମ ଅଛେ। ଫେର୍ ଆଜି ଗୁଟେ ଚାରି ପାଞ୍ଚ ରଖି ଦେଇଛେଁ ଫେର୍। ଭେବଲେ ଯିବୁ ରେ ମୋର ଦଦା। ଛୋର ପୁତ୍ର କଥା ମତେ ଦେବ ତୁମେ କହି। କାଁ କାଁ ନାଁ ଦେଇଥିଲୁ ଗୋ ନାଗରୀ? ସଭାରେ ତ କହିଦେବ ତୁମେ ଦୂତୀ ଗୁରି। ସଭାରେ ତ କହିଦେବ ତୁମେ ଦୂତୀ ବୁଢ଼ୀ, ଗୋ ତୁମେ ଦୂତୀ ବୁଢ଼ୀ, ଗୋ ତୁମେ ଦୂତୀ ବୁଢ଼ୀ। ହେ ଗୁଟେ ଜାଗାରେ ରହିଯିବ, ଇଆଡ଼େ ପ୍ରବେଶ ନାଇଁ କରିପାର। ନାଇଁ ଯାଏ। ଏ ତ ଭେଲକା ହେଲାନ। ଏ ତ ଭେଲକା ହେଲାନ ଦାଦା। ନାଇଁ ବବୁଆ, ମତେ କେନ୍ତା କରି କଲା? ମତେ କେନ୍ତା କରି କରିଛନ୍ ପ୍ରଶ୍ନ? ଦୂତୀ ଛୋର ପୁତ୍ରର କଥା କହେବେ। ମୁଇଁ କନି ବୋଲିକିରି ମତେ ଫେର୍ କରୁଛ। ଯେ ମୁଇଁ କେତେଟା ତମକୁ ପଚରାଲି? ନାଇଁ, ନାଇଁ। ହେଁ? ତମରଟା ଦିଲ୍। ହଁ। ଆର୍ ଆମରଟା କ୍ରିକେଟ। ଆଗ ଆସ ଗା, ଖେଲବ, ଆସ ଗା। ଖେଲବ। ଆମର ପିଲା ଆସ, ଖେଲବ। ନାଇଁ, ତମେ ନାରୀ ମାନେ ନ ଖାଉଛ। ଆର୍ ଆମେ ପୁରୁଷ ମାନେ ଖାଉଛୁ ଭାରି। ନା, ଆମେ ଖାଉଛୁ ଭାଇ। ଛୋର ପୁତ୍ର କଥା ମତେ ଦେବ ତୁମେ କହି। କାଁ କାଁ ନାଁ ଦେଇଥିଲୁ ଗୋ ନାଗରୀ? ସଭାରେ କହିଦେବ ତୁମେ ତ ବିଚାରୀ, ତ ତୁମେ ତ ବିଚାରୀ। ପୁରାଣରେ ପ୍ରମାଣ ଦେବ ଯେ ଦୂତୀର ଛୋର ପୁତ୍ର ଛଅଟା ପିଲା କେନ ଅଛନ୍। ସଭାରେ କହିଦେବ ତୁମେ ଦୂତୀ ଗୁରି। ସଭାରେ ତ ଶୁଣିବେ ମୋର ମା ଭଉଣୀ ଭାଇ। କହ, କହ। ନାହେଲେ ଇନର୍ ତେତେଲ୍ ଫଲି ଯେ ଖୁଆମି ତତେ। କହ। କହ। ନାଇଁ କହେଲେ କାଁ କାଁ କରବୁ କେଁ? ହୋ, ହେ କହ, କହ କରୁଛେ। କାଣା ନାଇଁ କହେଲେ କାଁ କାଁ କରବୁ? ବୋଇଲେ ନାଇଁ କହେଲେ? କାଁ କାଁ କରବୁ? ପରର୍ ଝି ବହକେ ଧର୍ମାର୍ ନାଇଁ ନ, ଦେବ ବୋଲେ ଦିଅ, ନାହେଲେ ନୁହିଲା। ଦେବ ବୋଲେ ଦିଅ। ତ ପରର୍ ଝି ବହକେ କାଁ ଧର୍ମାର୍ କରମୁ ଆମେ? ନାଇଁ ଗା ବୁଆ, ଦେବ ବୋଲେ ଦିଅ। ବୋଲେ କେନ୍ତା ହଉଛେ? ଆରେ ତୁମେ ବୋଲେ ଖୁଜେଇ ହଉଛ ମତେ। ମୁଇଁ ଖୁଜଉଛେଁ? ଆରେ ମୁଇଁ ତ ମୋର୍ ହିସାବରେ ଶୁଇଛେଁ, ତୁମେ ମତେ ଖୁଜଉଛ ବୋଲେ ଚେତମି ନି ମୁଇଁ। ଆହା, ମନେ ଜାନିଛୁ। ନାଇଁ ଗୋ, ତୋର ଚାଷୀର ମୁଖ ଗୋ। ନାଇଁ, ନାଇଁ, ତୋର କଥା ରେ ବା, ଟୋଚୋ, ଟୋଚୋ ଲାଗୁଛେ। ଆହା, ମା ଗୋ, ମା ପର ମିଟୁ ଅଖା। ମିଟୁ ଅଖା ନାଇଁ, ଶେଷଦେବକେ ଯେ ଦେଖସି ଛନେ ରହବା। ଶେଷଦେବ କୃଷ୍ଣକେ ଯେ ଦେଖବା, ଆରେ, ଶଳାକେ ସାଜିଛେ ବୋ ବଲବା। ଭେଜାଲ ନାଇଁ ହୋ, ଭେଜାଲ ନାଇଁ କର, କହ। ଭେଜାଲ ନାଇଁ କର୍ମା। ବୁହା ଗୋ। ଭେଜାଲ ବୋଲେ କେନ୍ତା ରେ ସେଟା? ଭେଜାଲ ବୋଲେ ଯାହା କଥା ନାଇଁ କହ, ମୁଇଁ ଯାହା ପଚାରୁଛେଁ କହ। ଏ ବା, ଚିକେନ ଝୁବେଲେ କହ। ଭେଜାଲ କହ। କାଁ ବୋଲଛୁ ବୁଆ? ଜାନିଛୁ ବୋଇଲେ ତ କହେବୁ। ହେ ତୋର ସାଣ୍ଡାକେ ଧର। ତୋର ଗୀତ ବି ଗାଇମି, ହେଁ? ମାମୁଁ ଗୋ। ହଁ, ହଁ। ଆଗୋ ଯାହା ବୁଝାଗଲା ହେ ଶ୍ୟାମ ସୁନ୍ଦର, ହେ ଧୀରେ କର ହେ ଶ୍ରବଣ। ମାମୁଁ ଗୋ, ଆଗୋ ଛାଡ଼ ପୁତ୍ର ମୁଇଁ ବୁଝାଇ କହିବି, ହୃଦେ କରି ଶୁଣ ଜ୍ଞାନ କଲା କାନ। ପୁରାଣେ ଯାହା ପ୍ରମାଣ। ମାମୁଁ ଗୋ, ଆଗୋ ଯାହା ପୁଛା କଲ ହେ ଶ୍ୟାମ ସୁନ୍ଦର, ଧୀରେ କର ହେ ଶ୍ରବଣ। ଛଡ଼ ପୁତ୍ର ମୁଇଁ ପାଇଛି କହ୍ନେଇ, ଶୁଣ ହୃଦେ କରି ଜ୍ଞାନ ବାପ ଧନ। ପୁରାଣେ ଯାହା ପ୍ରମାଣ। ମାମୁଁ ଗୋ, ସବୁ ଦୂତୀକେ ପଚରାସନ୍ ଯୁଡ଼େ। ସେଥିଲାଗି ଆଜି ଯୁଡ଼େ ନାଇଁ ପଚରେ ବଇନେ, ଆର୍ ଛଅଟା ପଚରେଇଛେ। ମତେ ପଚରେଇଛ ଛଅଟା। ଆଜ୍ଞା। ସତେ? ହଁ। ଶୁଣୁଥ କାଁ କେନା ଯେ ମାମୁଁ ଗୋ, ଆଗୋ କାର ନିରାକାର ଆକାର ଯେ ମନ, ଈଶ୍ୱର ବର୍ଣ୍ଣ ବିଶୀଣା। କାର ନିରାକାର ଆକାର ଯେ ମନ, ଈଶ୍ୱର ବର୍ଣ୍ଣ ବିଶୀଣା। ବାପ ଧନ, ଶୁଣ ହୃଦେ କରି ଜ୍ଞାନ। ମାମୁଁ ଗୋ, ସେହି ଛଡ଼ ପୁତ୍ର ମୋର୍ ପାଖେ ନାଇନ। କେନେ ଅଛନ୍? ସେମାନେ କେନେ ଅଛନ୍ ଜାନିଛ? କେନେ ଗୋ? ହେଲେ କେବଳ ଅଛନ୍ ଯୁଡ଼େ। ଯୁଡ଼େ ବଏଲେ? ଯେନ୍ଟା କି କହୁଥିଲେ ଉଦ୍ଧବ ଆର୍ ଖଲ୍ୟକାର। ହଁ। ପିଲା ଛୁଆ ଛଅଟା ଅଛନ୍, ସେମାନେ ଛଅଟା ମୋର୍ ପାଖେ। ଟିକେ ଚେଞ୍ଜ କର, ଆଉ ଗୁଟେ ଅଛେ ବେଲେ କଲର୍ସ ଦେଇ ଦିଅ। ଦୁଇଟା ଖାଲି ବାଚିଛନ୍। ଗାଇମି ଆଜ୍ଞା, ଟିକେ ପ୍ରଭୁ, ପ୍ରଭୁ, ବସୁନ୍ ଟିକେ ମାନ୍ୟବର ମହୋଦୟ। ହେଲେ ବାବୁ ଗୋ, ସେମାନେ କାର୍ ସାଙ୍ଗେ ଅଛନ୍, କେନ୍ ଜାଗାରେ ଅଛନ୍ ଜାନିଛ? କାଁ ହେଲା ଯେ? କହ ଗୋ। ଆଗୋ କୃଷ୍ଣଙ୍କର ସୁପୁତ୍ର ମୁଁ ପାଇଛି, ଛଡ଼ ପୁତ୍ର ମୋର ଜାଣ। କୃଷ୍ଣଙ୍କର ଛଡ଼ ପୁତ୍ର ମୁଇଁ ପାଇଅଛି ଗୋ ମହାନ। ଯମୁନା ଜଳରେ କ୍ରୀଡ଼ା କରୁଛନ୍ତି, ଏ ଯମୁନା ଜଳରେ କ୍ରୀଡ଼ା କରୁଛନ୍ତି, କୃଷ୍ଣ ସାଙ୍ଗେ ମିଶିଣ କଲା କାହ୍ନୁ। ଉଦ ପ୍ରତ୍ୟୟ ଦେଇ ଶୁଣା। ଛଅ ପୁତ୍ର କୃଷ୍ଣଙ୍କର ବ୍ରହ୍ମରୁ ଜନ୍ମ ହେଇଥିଲେ। ଆଜ୍ଞା। ସେ ଛଅ ପୁତ୍ର ହଉଛନ୍ ସବୁବେଲେ ଯମୁନାରେ କୃଷ୍ଣଙ୍କର ସାଙ୍ଗେ ସବୁବେଲେ କେଲି କରୁଛନ୍। ଆର୍ ଇହାଦେ ଯେନ୍ତା ଅଛନ୍ ଯେ ସେମାନେ ପୂର୍ବ ସାପେ ଛଅ ଋଷି ହେଇକରି ଅଛନ୍। ଇଟା କେନ୍ ପୁରାଣର କଥା? କେନ୍ ପୁରାଣ ବୋଲଛ? ହଁ। ମାମୁଁ ଗୋ, କେଉଁ ପୁରାଣ ଅଛେ? ଆଗୋ ଗୋପନୀର ଗୀତା ଠାରେ ଗୋ ଅଛଇ ଏହା ବିଷୟ ଗୋ ଜାଣ। ଗୋପନୀର ଗୀତା ଠାରେ ଗୋ ଅଛଇ ଛଅ ପୁତ୍ରର ପ୍ରମାଣ। ହୀନ ନରୋତ୍ତମ କହିଲା ବୁଝାଇ, ହୀନ ନରୋତ୍ତମ କହିଲା ବୁଝାଇ, ଶୁଣୁଥା ଦେଇ ମନ ବାପ ଧନ। ଏହା ଅଟେ ସତ୍ୟ ପ୍ରମାଣ। ଓ ଆସେନ୍ ବନେ କମିଛନ୍ ବୋ। ଆସ। ମୋର୍ ଧନକେ କେତେ କଥା କହେସି, ମୋର୍ ସୁନାକେ ମୁଇଁ କେତେ କଥା କହେସି। ଏ ଧନ, ଆସ। ଆସ ଗୋ ମୋର୍ ରାନୀ। ଏ ସୁନା। ଚକେଲ ପିଠା ଖାଇ ଏ ମୋର୍ ରାନୀ ବୁଆ। ଆଏ ରାଧା ରାଧା ବୋଲି କରି ଗୋ ବାଏ ହେଉଛୁ। Hello, hello. ହେଟା ନେ ମୋର୍ ଜୀବନ। ଆରେ ଯେତେ ମନାଲେ ବି କାନ ନାଇଁ ମାନୁଛୁ। ହେଲା କି ନି? ମାମୁଁ ଗୋ, ଏ ରାଧା ରାଧା ବୋଲି କରି ଗୋ ବାଏ ହେଉଛୁ। Hello, hello. ଏ ଯେତେ ମନାଲେ ବି କାହ୍ନ ନାଇଁ ମାନୁଛୁ। ଏ ରଜା ମନକେ ବୁଝା ଅବୁଝା, ଏ ରଜା ମନକେ ବୁଝା ଅବୁଝା କାହ୍ନୁ ମିଛେ ବାଏ ହେଉଛୁ। ହେଲେ ଦୁତି ଗୋ, କଥାଟେ କହେମି? ତୁମେ ଛୋଟର ମା ହେଲେ ବି ସତେ ଗୋ ଧନୁ ବନେ ଦିଶୁଛୁ। ଏ ତୁମେ ଛୋଟର ମା ହେଲେ ବି ସତେ ଗୋ ଦୁତି ଓଏନ୍ ଦିଶୁଛୁ। ଏ ତୁମେ ରଜା ଘର ପିଲା ହେଲେ ବି ଗୋ ଭୁଲ କରୁଛୁ। ଏ ତୁମେ ରଜା ଘର ପିଲା ହେଲେ ବି ମା ଭୁଲ କରୁଛୁ। କାଣା କରିଛେ? କାଣା କରିଛେ? କାଣା କରୁଛେ? କାଣା କରୁଛେ? କାଣା କରିଛେ? ଯାହା ତ 16 ସହସ୍ର ଗୋପୀକେ ମୋହିତ କଲ, ସେଟା ବି ତମର ମନକେ ନି ଗଲା। ହେଁ? ଫେର୍ ଦେଖ ତ ବାୟୋ କଥାରେ ପଡ଼ିକିରି ଫଲ। ଦେଖ ଆଜ୍ଞା, ମୋର୍ ଆଜ୍ଞା ଯେବେ ଦେଖିଲେ ହେନ୍ତା ଦିଶୁଛନ୍ ରେ ବୁଆ। ଦିଶବେ ନିକେ, ଫଲସା ଫୁଲ ବାଗର ସୁନ୍ଦର ଦିଶୁଛନ୍। ହେଁ? ମାମୁଁ ଗୋ, ଏ ରାଧା ରାଧା ବୋଲି କରି ଗୋ ବାଏ ହେଉଛୁ। ଏ ରାଧା ରାଧା ବୋଲି କରି ଗୋ ଘାଣ୍ଟି ହେଉଛୁ। ଏ ରାଧା କଥା ମିଛେ ଧନ ଗୋ ଘାଣ୍ଟି ମରୁଛୁ। ଏ ରଜା ମନକେ ବୁଝା ବୁଝା, ଏ ସୁନା ମନକେ ବୁଝା ବୁଝା, କେନ ମିଛା ବାଏ ହେଉଛୁ। ଆମର ୟାର ଫ୍ୟାମିଲି ଆଇଛେ ଖଜୁରାରୁ। ହଁ। ଆର୍ ରିଏ ସମ୍ବଲପୁରୀ ଆଇଛେ ପୁଇଁତିଲାରୁ, ବଲାଙ୍ଗୀର ଡିଷ୍ଟ୍ରିକ୍ଟରୁ। ହଏ। ସେ ଭାଇମାନେ କାଁ ବୋଲୁଛନ୍? କାଁ ବୋଲୁଛନ୍? ଏ ତମେ ଛୋଟର ମା ହେଲେ ବି ସତେ ଗୋ ଧନ ବନେ ଦିଶୁଛୁ। ଏ ତୁମେ ରଜା ଘର ପିଲା ହେଲେ ବି ଗୋ ଭୁଲ କରୁଛ। ସମୟ ବି ତ ଆମର ପାଖେ କମ୍ ଅଛେ। ମୋର୍ ଆଜ୍ଞା ବହୁତ ବେଲେ ମତେ ରିକ୍ୱେଷ୍ଟ କରିଛନ୍ ଯେ ଯେନ୍ ଗୀତରେ ମୁଇଁ ଆଜି ବହୁତ ପ୍ୟାର ପାଇଛେଁ, ମୋର୍ ମା ମାନେ ବି ସେ ଗୀତରେ ସମ୍ମାନ ଦେଇଛନ୍। ସେ ଗୀତ ମୋର୍ ପୂଜ୍ୟସ୍ୟ ଗୁରୁ ଲେଖିଛନ୍, ମୋର୍ ଗୁରୁ ରାମଚନ୍ଦ୍ର ସୁନା। ସେ ଗୀତ କାଣା? ହେ ମାଲାଟା ସଂସାର ମିଠା। ମିଠା, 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 ମିଠା। ଏ ମାଲାଟା ସଂସାର ମିଠା ଗୋ ମା ମାନେ। ମା ବୁଆର କଥା ପକା। ଆଚ୍ଛା, ଆମେ ମା ବୁଆକେ ଭୁଲି ଯାଉଛୁ। ଏ ବାକି ସବ୍ ତା ବାରିକେ ବତା। ବତା, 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 ବତା। ଏ ମାଲାଟା ସଂସାର ମିଠା ମୋ ଭାଇ ମାନେ। ଆଗ କଥା ମନେ ପକା। ଖୁସି ତ ଦାଦା? ତୁମର ଗୀତ ନିଶ୍ଚୟ ଗାଇମି। ଏ ମାଲାଟା ସଂସାର ମିଠା। ଏ ବାକି ସବ୍ ତା ବାରିକେ ବତା। ଏ ମାଲାଟା ସଂସାର ମିଠା ରେ ଭଲା ମନ। ଗଲା କଥା ମନେ ପକା। ଏ ଗଲା କଥା ମନେ ପକା। ଇ ଗୀତ ଯେ ଶୁନବା କି ନି ଆଜ୍ଞା, ଯାହାର ମା ନାଇଁ ନ ଆଜ୍ଞା, ନିଶ୍ଚୟ ତଡ଼ପିବା। ହଏ ଗୋ। ଆରେ କୁମାଲୁ କୁଟାଲୁ ଧନ ରେଜିଲୁ ରେ, ଖାଇଛୁ ନା ନା ତୋର। କେତେ ଜିନିଷ ଖାଇବାର ହେଇଛେ। ଆଜ୍ଞା, ଆମେ ନିଜେ ଦୁଇ ପଇସା କମେଇ ପାରନା ବୋଲି ଆମେ ନାନାଦି ଖାନା ଖାଇଛୁଁ। ହଏ ଗୋ। ଯେତେବେଲେ ଆମର ମା ଛୋଟ ଥିଲା, ଆମର ମା ବୁଆ କାଣା କରିଥିଲା ଆଜ୍ଞା? ଛୋଟ ପ୍ଲେଟ ଗୁଟେ ଥି ଭାତ ଟିକେ, ଦାଲ ଟିକେ, ଚିଟକି କରି ଆମର ମା ପୁଅକେ ଖାକେ ଧରି କରି ଆମର ମା ଜନକେ ଦେଖେଇକରି କହୁଥିଲା। କିଏ କିଏ ମନେ କରିଛ କି ନି ଭାଇମାନେ? ଆମର ମା କାଣା କରିଥିଲା? ମୋର ପୁଅ ଡାଲି ଭାତ ନେ ରେ ଜହ୍ନ ତୋର ଦୁଧୁ ଭାତ ନେ। ମୋର ଝିଅ ଡାଲି ଭାତ ନେ ରେ ଜହ୍ନ ତୋର ଦୁଧୁ ଭାତ ନେ। କିଏ ଖାଇବା ମୋର ଝି ଖାଇବା। ନା, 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 ଟୁପୁସ୍। ସେଇ ମା ବୁଆକେ ଆଜ୍ଞା ଆମେ ଥିର୍ ନେଇ ଦେବାର ଅଛେ। ସେଇ ମା ବୁଆକେ ଆଜ୍ଞା ଘରେ ରହବା ଲାଗି ବି ଜାଗା ନେଇ ଦେବାର। ଆଜ୍ଞା, ଆମେ ଦୁନିଆରେ ଯେତେ ଖାନା ଖାଇଲେ ବି ଆମର ମାର ଚିଟକିଲା ଭାତ ଠାନେ ସବୁ ପଡ଼ି ଯିବା ଫିକାରେ ଭୁଲା ମୋଡୁ। ସବୁ ପଡ଼ି ଯିବା ଫିକାରେ ଭୁଲା ମୋଡୁ। ସେ ଗଲା କଥା ମନେ ପକା। ଭାଲ୍ ମୋର୍ ପୁଅ ପଡ଼ିଯିବା, ଭାଲ୍ ମୋର୍ ସୁନା ପଡ଼ିଯିବା ବୋଲି ଆମର ସମସ୍ତଙ୍କର ମା ବୁଆ କାଁ କରିଥିଲେ ଆଜ୍ଞା? ଦୁହି ହାତକେ ଧରି କରି, ଚାଚ ବୁଢ଼ୀ ଚାଚ, ଚାଚ। ପାଚ, ପାଚ। ଦୁନିଆରେ ଯେତେ ଗୁରୁ କର, ଆର୍ ଦୁନିଆରେ ଯେତେ ଭଗବାନକେ ମାନ, କିହେ ତମ ଡାକ୍ ନାଇଁ ଶୁନନ। ଏକ୍ଚୁଆଲି ମା ବୁଆ ଭଗବାନ। ମା ବୁଆକେ ଦିନେ ମାନ ରେ ମୋର୍ ଭଏପଡ଼ାର ଭାଇମାନେ, ମା ବୁଆକେ କେବେ ଦୁଃଖ ନାଇଁ ଦେବ। ଯେନ୍ ମାର ଆଖିରୁ ଲୁହ ବାହାରିସି, ତୋର୍ ଘରେ ଯେତେ କମାଲେ ବି ନାଇଁ ରହେ। ତିର୍ବାର ସତ୍ ଆଜ୍ଞା। ମା ବୁଆକେ କେବେ ଦୁଃଖ ନାଇଁ ଦେବ। ଆଜି ମୋର୍ ମା ମତେ ଫୋନ କରିଥିଲା, ଏ ପୁଅ, ତୋର୍ ଗୁଡ଼ ହାତ ଚିଉଁଛି କି ନି ରେ ପୁଅ, ଏତେ ଦିନ ନାଚଲୁ ନ ଯେ? ଏ ପୁଅ, ଟ୍ୟାବଲେଟ ଖାଇବୁ। ହେଲେ ଘରର୍ ଘରଣୀ କାଁ ବୋଲସି? ଆଗୋ, ସେ ଟିକରାପଡ଼ାର ପଇସା କେତେ କାଟିଛ? ହେଟା ସଜେ ରଖିଛ କି ନି? ଦେଖ, ଶୁଇଥିଲେ କି ନେଇଯିବା। ଆଗୋ, ଇ ଭେପଡ଼ାଟା କେତେ ଟଙ୍କାରେ କାଟିଛ? ଏକ୍ଚୁଆଲି ଆଜ୍ଞା, ମା ବୁଆ ହେଲେ ଭଗବାନ, ମା ବୁଆ ଶ୍ରେଷ୍ଠ, ଆର୍ ମା ବୁଆକେ ଯେ ଦୁଃଖ ଦେସି, କେବେ ପରାପତ ନାଇଁ ହୁଏ ଆଜ୍ଞା। ନମସ୍କାର ସାର୍। ଆଜ୍ଞା, ବହୁତ ଧନ୍ୟବାଦ, ଲଭ୍ you. ବାବୁରେ, ଦୁନିଆରେ ଆମେ ଯେତେ ଗୁରୁ କଲେ ବି ଆମର ମା ଗୁରୁ, ପିତା ଗୁରୁ ଠାନେ ସବୁ ପଡ଼ି ଯିବା ଫିକାରେ ଭୁଲା ମୁଡୁ। ଏ ଗଲା କଥା ମନେ ପକା, ଏ ଗଲା କଥା ମନେ ପକା। ତୁମେ ଜଲଦି ଯ, ତୁମେ ମୋର୍ ମାଇକେ ଆନିଦେବ। ହେତି ଲାଗି ତାକିଥିଲ? ହଁ, ହେ ଗୁଟେ ଗୀତରେ ଲାଗି, ଲଭ୍ you ଦା। ଯ, ଯ, ଆନିଦେବ, ହେଁ? ମୁଇଁ ଆସୁଛେ, ହେଲା? କେନେ ଥିବ ଗୋ? ସେ କଦମ ଗଛ। ହେନେ ଥିବ? ଆଜ୍ଞା।